କମ୍ ହେ, ସ୍ଲୋ ହେ, ବେଶୀ ସ୍ଲୋ ବୁଲୁଛେ। ତ ହେଲୋ ସାଙ୍ଗମାନେ, ତ ଆଜି ଆମେ ବର୍ତ୍ତମାନ ଡଙ୍ଗରିଗୁଡ଼ା ସେ ଚାର୍ ପ୍ରହର ଦେଖବାର୍ କାଜେ ଯାଉଛୁଁ। କିଛି ମୋର୍ ସାଙ୍ଗମାନେ ଅଛନ୍, ମିଶିକିନା ଯାଉଛୁଁ ଆମେ ଆଜି ସେ ଚାର୍ ପ୍ରହର ଦେଖି। ଆର୍ ଦେଖନ୍, ଏ ପୁରା କିଛି ଆମର୍ ଗେଟଅପ୍ ଅଛେ। ତ ଚାଲନ୍, ମୁଇଁ ମୋର୍ ସାଙ୍ଗମାନକେ ଦେଖଉଛେଁ। ଏଟା ଗୋପବନ୍ଧୁ, ଏଟା ରୁଦ୍ର, ମୋର୍ ବେଷ୍ଟ ଫ୍ରେଣ୍ଡ। ହାଇ କରିଦେ ଟିକେ। ଆର୍ ଏଟା ରୁଦ୍ର। ଆର୍ ବର୍ତ୍ତମାନ ଏବେ ଆମେ ଗାଡ଼ିରେ ବାହାରମା, ଦେଖି ସେନେ ପହଞ୍ଚିଲା ପରେ କାଣା କାଣା ସବୁ ହଉଛେ ମୁଇଁ ଦେଖାମି। ତ ଚାଲନ୍, ଭିଡ଼ିଓଟା କଣ୍ଟିନ୍ୟୁ ରହନ୍। ତ ଦେଖିପାରୁଥିବେ ସାଙ୍ଗମାନେ, ଏଇଟା ବର୍ତ୍ତମାନ ଆମେ ଯାଉଛୁ ଏବେ ଗାଡ଼ିରେ ରନିଂ ଅଛୁ। ଦେଖ, ଭିଉ ନଜାରାଟା ଏଇ ପରେ ଅଛି। ଆରୁ ଇଟା ହଉଛେ 104 ପ୍ରହରର ମେନ୍ ଗେଟ୍। ଆମେ ଏବେ ମେନ୍ ଗେଟ୍ ଭିତରେ ପଶମା, ଆର୍ ଭିତରର ନଜାରାଟା କାଣା ଅଛେ, ମୁଇଁ ଚାଲନ୍ ଆପଣମାନକେ ସେୟାର କରମି। ଆର୍ ନଜାରାଟା ତ ବହୁତ ସୁନ୍ଦର ଦେଖାଯାଉଛେ। ତ ଚାଲନ୍ ଭିତରକେ ଏଣ୍ଟ୍ରି କର୍ମା। ଏବେ ବର୍ତ୍ତମାନ ଆମେ ଏଣ୍ଟ୍ରି କରୁଛୁ ମେନ୍ ଗେଟ୍ ଆଡ଼ରୁ, ଦେଖିପାରୁଥିବେ ସେନେ ମହାଯଜ୍ଞ ହଉଛେ 104 ପ୍ରହରୀ। ତ ଫାଷ୍ଟ ଆମେ ଶ୍ରୀକୃଷ୍ଣଙ୍କ ଆଗ ଭଗବାନଙ୍କ ଦର୍ଶନ କର୍ମା, ତାପରେ ଯାଇକିନା ଏଇନ ଆଡ଼େ ବି ବୁଲମା। ତ ଚାଲନ୍, ଭିଡ଼ିଓଟା କଣ୍ଟିନ୍ୟୁ ରହନ୍। ହରେ ହରେ ରାମ ହରେ ରାମ। ତ ଦେଖିପାରୁଥିବେ ସାଙ୍ଗମାନେ, ଏବେ ଆମର୍ ପ୍ରହରୀ ଦେଖବା ସରଲା। ତ ଏବେ ଆମେ ଟିକେ ବୁଲାବୁଲି କରୁଛୁଁ। ବୁଲାବୁଲି ତ କର୍ମା, ହେଲେ ଏଇନେ ଟିକେ ବୁଲିକିନା ଆମେ ମୀନା ବଜାର ଆଡ଼େ ଯିମା। ଆଗ ଏଇନେ ଟିକେ ବୁଲମା। ଏଇଟା କିଛି ମଣ୍ଡପ ପାଖର, ଏଇଟା କିଛି ଛୋଟ ଛୋଟ ପିଲାମାନଙ୍କର ଖେଲବାର୍ ଲାଗି। ତ ଏବେ ଆମେ ମଣ୍ଡପ ଆଡ଼େ, ସରି, ଆମେ ଏବେ ମୀନା ବଜାର ଆଡ଼େ ଯାଉଛୁଁ। ବ୍ରେକ୍ ଡାନ୍ସ କାଣା ରାମଦୋଲି ଆସିଛେ। ତ ଚାଲନ୍, ଆମେ ରାମଦୋଲି ଆଡ଼େ ବୁଲି ଯିମା, କାଣା କାଣା ସବୁ ଅଛି, କେନ୍ତା ଅଛି ସବୁ ଦେଖମା, ଆର୍ ମୁଇଁ ଆପଣମାନକେ ଦେଖାମି। ତ ଚାଲନ୍, ମୁଇଁ ଆଗକେ ଦେଖାମି। One, two, three, start. Let's go. ସାଙ୍ଗମାନେ, ଏବେ ଆମେ ମୀନା ବଜାର ଆଡ଼େ ଅଛୁ। ଏଇଟା ଟ୍ରେନ୍ ଆଡ଼େ ପଳେଇ ଆଇଛୁ। ଭାବୁଛୁ ଆମେ କାଣା ଟିକେ ବସମୁ, ତ ବସିକିନା କେନ୍ତା ଲାଗୁଛି ମଜା, ସେ ଆପଣମାନଙ୍କୁ ବତାମୁ। ବ୍ଲଗିଂ ଚାଲିଛେ, ହେଲେ ଟିକେ। ଚକ୍ରୁ କେନ୍ ଆଡ଼େ ଗଲା? हाँ। वो कौन नहीं आया? ସବୁ ଇଟା ଆମର୍ ଗାଁ ଟିମ୍ ଏକା। ଅଛେ ଟ୍ରେନ୍। ତୋକେ ବି ଦେଖ, ହାଇ କରିଦେ। ତ ସାଙ୍ଗମାନେ, ଆମର୍ ବୁଲାବୁଲି ପୁରା ସରଲା। ଆପଣମାନେ କିଏ କିଏ ଆସିଥିଲେ, ତ ଆପଣମାନକେ କେନ୍ତା ଲାଗଲା ଟିକେ କମେଣ୍ଟ କରି କରି କହେବେ। ଭାଇ, ମୋକେ ତ ବହୁତ ବଢ଼ିଆ ଲାଗଲା ଆସିକିନା, ବହୁତ ମଜା ଲାଗଲା ଆଉ ଏନ୍ଜୟମେଣ୍ଟ ବି ହେଲା। ଆର୍ ଇନେ ଦେଖିପାରୁଥିବେ, ଏଇଟା ଗୋଟେ ମିନି ରଥ ବନା ହେଇଛେ, ଛୋଟ ରଥ, ଯେନ୍ଟାକି ଦେଖବା କାଜେ ବହୁତ ସୁନ୍ଦର ଦେଖାଯାଉଛି। ଆର୍ ଭିଡ଼ିଓଟା ଆଜିଟା ଏତ୍କି ଥିଲା। ଆପଣମାନକେ କେନ୍ତା ଲାଗିଛେ କମେଣ୍ଟ କରିକିନା ଜଣାଇବେ। ଆର୍ ଯେନ୍ମାନେ ବି ଆସିଥିଲେ ଆର୍ କେନ୍ତା ମଜା ଲାଗିଛେ, କେତେ ଏନ୍ଜୟ କରିଛ, ଟିକେ କମେଣ୍ଟ କରିକି ଜଣାଇବେ। ତ ଆମେ ଏବେ ବର୍ତ୍ତମାନ ଘରକେ ଚାଲନୁ। ଆର୍ ଦେଖିପାରୁଥିବେ, ଆମର କିଛି କିଣାକିଣି ଚାଲିଛେ। ତ ଚାଲନ୍, ଭିଡ଼ିଓଟା ଭଲ୍ ଲାଗିଥିଲେ ଗୋଟେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାକେ ଜମାରୁ ବି ନାଇଁ ଭୁଲବେ। Love you all, tata, good night.